ସମସ୍ତ ଚାଷୀ ଭାଇମାନକେ ଜୁହାର। ଆଜିର ଭିଡିଓରେ କଥା ହେମା ନାନୋ ୟୁରିଆ କିମ୍ବା ବସ୍ତା ୟୁରିଆର ବିଷୟରେ ଯେନ୍ଟାକି କଥା ହେମା। ଦର୍ଶକ ବନ୍ଧୁ, ଧାନ ଚାଷରେ, ପନିପରିବା ଚାଷରେ ନାଇଟ୍ରୋଜେନ୍ ଅଭାବ ପଡ଼ିଥିସି ଓ କିମ୍ବା ଧାନ ଚାଷରେ ନାଇଟ୍ରୋଜେନ୍ ଅଭାବରୁ ଧାନ ଗଛ ଉଠି ନାଇଁ ପାରେ କିମ୍ବା ଧାନ ଗଛରେ ପିଲ୍ ନାଇଁ ଆସେ, ଗଛ ଯେନ୍ଟାକି ହୁଷ୍ଟପୁଷ୍ଟ ଦେଖବାର୍ ଲାଗି ଯେନ୍ଟାକି ନାଇଁ ମିଲେ। ଓ ଆମେ ଯଦି ନାଇଟ୍ରୋଜେନ୍ ଯଦି ଦେମା କିମ୍ବା ୟୁରିଆ ସାର ଯଦି ଆମେ ପକାମା ବେଲେ ଧାନ ଗଛରେ ପିଲ୍ ଆସବା, ଧାନ ଗଛ ଉଚା ହେଇପାରବା, ଧାନ ଗଛ ବଢ଼ି ପାରବା। ସେଥିର୍ଲାଗି ଯେନ୍ଟାକି ଆମେ ନାଇଟ୍ରୋଜେନ୍ ବ୍ୟବହାର କରିଥିସାଁ। ସେ ଭିତରେ ଆପଣମାନେ ଭାବୁଛନ୍ ଯେ ନାନୋ ୟୁରିଆ ଦେଲେ ଭଲ୍ ହେବା କିମ୍ବା ବସ୍ତା ୟୁରିଆ ଦେଲେ ଭଲ୍ ହେବା ଯଦି ଭାବୁଛନ୍ ବେଲେ, ଆମର୍ ଚ୍ୟାନେଲ୍କେ ଆପଣମାନେ ଯଦି ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବେ। ଚାଷୀ ଭାଇମାନେ, ନାନୋ ଟେକ୍ନୋଲୋଜିରେ ଯେନ୍ ବନା ହେଇଛେ ନାନୋ ୟୁରିଆ, ଲିକ୍ୱିଡ ଫର୍ମରେ ଯେନ୍ଟାକି ଆପଣମାନେ ପାଇପାରବେ ଓ ଲିକ୍ୱିଡ ଫର୍ମରେ ଯେନ୍ଟାକି ବନା ହେଇଛେ ଓ ମାର୍କେଟରେ ଯଦି ଆମେ ଦେଖମା ବେଲେ 500ରୁ 1 ଲିଟର ପର୍ଯ୍ୟନ୍ତ ଯେନ୍ଟାକି ଆପଣମାନେ ପାଇପାରବେ କିମ୍ବା ଅନଲାଇନ୍ ମାଧ୍ୟମରେ ଯେନ୍ଟାକି ଅର୍ଡର କରି କରି ବି ଆପଣମାନେ ପାଇପାରବେ। ବେଶୀ କରି ଇଫକୋ କମ୍ପାନୀ ନାନୋ ୟୁରିଆକେ ଯେନ୍ଟାକି ବନେଇଛନ୍ ଓ ଅନ୍ୟ କମ୍ପାନୀ ମାନେ ବି ଯେନ୍ଟାକି ବନେଇଛନ୍, ନାନୋ ୟୁରିଆ ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ଯଦି ଗୁଟେ ନାନୋ ୟୁରିଆ ଦେଉଛନ୍ ବେଲେ ଗୁଟେ ବସ୍ତା ଇଫକୋ ୟୁରିଆ ଏତେ କାମ କରବା କି ନି ବୋଲି ଯଦି ଭାବୁଛନ୍ ବେଲେ, କମ୍ପାନୀ ମାନେ ଯେନ୍ଟା କହିଛନ୍ ଯେ ନାନୋ ୟୁରିଆକେ ଇଫକୋ ୟୁରିଆ ଗୁଟେ ବସ୍ତାର ଭଳିଆ ଯେନ୍ଟାକି କାମ କରବା ବୋଲି ଯେନ୍ଟାକି କମ୍ପାନୀ ବାଲେ ମାନେ ବି ଯେନ୍ଟାକି କହୁଛନ୍। ସେ ଭିତରେ ଅନେକ ଚାଷୀ ମାନେ ନାନୋ ୟୁରିଆକେ ଧାନ ଚାଷ କିମ୍ବା ପନିପରିବା ଚାଷରେ ଯେନ୍ଟାକି ବ୍ୟବହାର କରିଛନ୍। ଯଦି ଆମେ ତାର ପରସେଣ୍ଟେଜ ଦେଖମା ବେଲେ ବସ୍ତା ୟୁରିଆରେ ଯେନ୍ଟାକି ଦାନା ୟୁରିଆରେ ଆମେ ଯଦି ଦେଖମା ବସ୍ତା ୟୁରିଆ ନେ ବେଲେ ନାଇଟ୍ରୋଜେନ୍ 46% ନାଇଟ୍ରୋଜେନ୍ ଯେନ୍ଟାକି ରହିଛେ ଓ ନାନୋ ୟୁରିଆରେ ଆମେ ଯଦି ଦେଖମା, ଏ ଯେନ୍ ବୋତଲ ବାଲା ନାନୋ ୟୁରିଆରେ ଯଦି ଆମେ ଦେଖମା ବେଲେ 16ରୁ 20% ନାଇଟ୍ରୋଜେନ୍ ଯେନ୍ଟାକି ରହିଛେ, ଆପଣମାନେ ବି ଦେଖିପାରୁଥିବେ। ଯଦି ବସ୍ତା ୟୁରିଆ ସହିତ ନାନୋ ୟୁରିଆକେ ଆମେ ଯଦି ଦେଖମା କିମ୍ବା ଯଦି ମିଲାମା ବେଲେ ନାନୋ ୟୁରିଆ ବହୁତ କମ୍ ରହିଛେ ଓ ବସ୍ତା ୟୁରିଆ ଯେନ୍ଟାକି ନାଇଟ୍ରୋଜେନ୍ ଅଧିକ ରହିଛେ। ଯଦି ଆପଣମାନେ ବସ୍ତେ ୟୁରିଆ ଦେଉଛନ୍ ବେଲେ ନାନୋ ୟୁରିଆକେ ଆପଣମାନେ 1 ଲିଟର ଦେଇପାରବେ। ଯେନ୍ ଜାଗାରେ ବସ୍ତେ ୟୁରିଆ ଦେଉଛନ୍, ସେ ଜାଗାରେ ଆପଣମାନେ ନାନୋ ୟୁରିଆ ଯଦି ଦେବାକେ ଚାହୁଁଛନ୍ ବେଲେ 1 ଲିଟର ଦେଇପାରବେ। ଯଦି ଦେଖମା ବେଲେ ନାନୋ ୟୁରିଆ ବସ୍ତା ୟୁରିଆରୁ ବହୁତ ବେଶୀ କମ୍ ରହିଛେ ନାଇଟ୍ରୋଜେନ୍। ଯଦି ଆପଣମାନେ ଆପଣଙ୍କର ଏରିଆରେ କିମ୍ବା ଜାଗାରେ ଯଦି ବସ୍ତା ୟୁରିଆ ଆପଣମାନେ ନାଇଁ ପାଇବାର୍ କିମ୍ବା ନାଇଁ ମିଲବାର୍ ବେଲେ ନାନୋ ୟୁରିଆ ଆପଣମାନେ ଦେଇପାରବେ। ଓ ଧାନ ଚାଷ, କପା ଚାଷ କିମ୍ବା ପନିପରିବା ଚାଷରେ ମଧ୍ୟ ଆପଣମାନେ ନାନୋ ୟୁରିଆକେ ବ୍ୟବହାର କରିପାରବେ। ବହୁତ ଚାଷୀମାନେ ବି ଯେନ୍ଟାକି ଦେଇଛନ୍, 2-3 ବର୍ଷ ଆଗରୁ ଯେନ୍ଟାକି ନାନୋ ୟୁରିଆ ବାହାର ହେଇ ସାରିଛେ ଓ ବହୁତ ଚାଷୀମାନେ ବି ଯେନ୍ଟାକି ପ୍ରୟୋଗ କରିଛନ୍। ଓ ପ୍ରୟୋଗ କରି ସାରିଲା ପରେ ଆମେ ଯଦି ଆମର୍ ଏରିଆରେ ଯେନ୍ଟାକି ବସ୍ତା ୟୁରିଆ ମିଲୁଛେ ବେଲେ ଆପଣମାନେ ବସ୍ତା ୟୁରିଆ ଏକା ବ୍ୟବହାର କରବେ। କାଁଥିର୍ ଲାଗି ଇଠାନେ ଇ ନାନୋ ୟୁରିଆରେ ଯେନ୍ଟାକି 16ରୁ 20% ନାଇଟ୍ରୋଜେନ୍ ରହିଛେ, ଆମର୍ ବସ୍ତା ୟୁରିଆରେ ଯେନ୍ଟାକି 46% ନାଇଟ୍ରୋଜେନ୍ ରହିଛେ। ସେଥିର୍ଲାଗି ଆପଣମାନେ ଇଫକୋ ୟୁରିଆ କିମ୍ବା ଲିମ୍ ୟୁରିଆ ଯଦି ପାଉଛନ୍ ବେଲେ ବି ଆପଣମାନେ ଚାଷରେ ଦଉନ୍, ବହୁତ ବଢ଼ିଆ କାମ ଦେବା। ଓ ଯଦି ଆମେ ରେଟ୍ ହିସାବେ ଯଦି ଦେଖମା ବେଲେ ନାନୋ ୟୁରିଆ ତାର୍ ରେଟ୍ ହଉଛେ 220 ଟଙ୍କା ଆସବା। ଓ ଆମେ ଯଦି ବସ୍ତା ହିସାବେ ଯଦି ଦେଖମା ବେଲେ ବସ୍ତା ୟୁରିଆ ଯେନ୍ଟାକି 270, 280 କିମ୍ବା 300 ଟଙ୍କା ମାର୍କେଟରେ ଚାଲିଛେ। ଓ ଏବେ ଯେନ୍ଟାକି ଇଫକୋ ୟୁରିଆ ନାଇଁ ମିଲବାର୍ ଓ ବହୁତ ସର୍ଟେଜ୍ ଚାଲିଛେ, ସେଥିର୍ଲାଗି ନାନୋ ୟୁରିଆ ବହୁତ ଚାଷୀମାନେ ବି ଯେନ୍ଟାକି ବ୍ୟବହାର କରୁଛନ୍। ସେ ଭିତରେ ଯଦି ଆପଣମାନେ ବସ୍ତା ୟୁରିଆ ଯଦି ଦଉଛନ୍ ଗୁଟେ ପକେଟ୍ ବେଲେ ନାନୋ ୟୁରିଆକେ ଆପଣମାନେ 1 ଲିଟର ଦେଇପାରବେ। ଓ ଆମର୍ ଭିଡିଓ ଆପଣମାନେ କେନ୍ତା ଲାଗଲା, ଜରୁର କମେଣ୍ଟ ମାଧ୍ୟମରେ କହେବେ। ନମସ୍କାର।